ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ଭଲ୍ ପାଇବାର ଆଉ ଆଶୀର୍ବାଦ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ ଆଉ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ତ ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା ସାଙ୍ଗମାନେ। ଆଉ ଭିଡ଼ିଓ ତ ଷ୍ଟାର୍ଟ ହେଲାନ, ଆଉ ଇଟା ଆଗରର୍ ଭିଡ଼ିଓ ଟିକେ ରହିଯାଇଥିଲା, ମୁଇଁ ଯେନ୍ ଲଛା ପରଠା ନାଇଁ ବନେଇଥିନି କାଁ, ତ ବାବୁ ଇଟା ବି ବନେଇଥିଲା ଗୁଟେ, ତ ଭିଡ଼ିଓ ବେଶୀ ଲଙ୍ଗ୍ ହେଇଯିବା ବୋଇଲି, ଆର୍ ମୋର୍ ଭିଡ଼ିଓ ମାନେ ଖାଲି ଦେଇ। ଆଉ ଏଥିରେ ବାବୁ ଲଛା ପରଠା କେନ୍ତା କରି ବନଉଛେ ଯେ ସେଟା ଅଛି, ତ ମୁଇଁ ଭିଡ଼ିଓଟା ଇଟା ଅପଲୋଡ଼ କରିଦେନି ଆଜିକା। ତ ଦେଖ, ରୁଟି ବେଲି ଦେଇଛେ ଆଉ ସେଟାକେ କାଟି ଦେଇଛେ ଆଉ ଗୋଲ ଗୋଲ କରିଦେଉଛି, ଦେଖି ପାରୁଥିବେ ଭଲ କରି। ତ ମୁଇଁ ଯେନ୍ ବନେଇଥିନି ଲଛା ପରଠା, ମୋରଟା ବି ଲଛା ଆସିଥିଲା, ବାକି ବେଶୀ ଲଙ୍ଗ୍ ହେଇଯାଇଥିତା ବୋଇଲେ ହେଥିର୍ ଲାଗି ନାଇଁ ଦେଲିନ। ଆର୍ ବାବୁଟା ମୁଇଁ ଇହାଦେ ଦେଖାମି। ଆଗରର୍ ଭିଡ଼ିଓ ଏଇଟା ବଲୁନ୍ ତ ପୁରା ଗୋଲ ଗୋଲ କରିଦେଉଛି କେନ୍ତି କରି ଯେ। ଆଜିକାଲିର୍ ଛୁଆମାନେ କିନି ଛୋଟ୍ ଥିଲେ ବି ସବୁ ଜାନୁଛନ୍, ଆମେ ପଛେ ନାଇଁ ଜାନ୍ମା। ଆଉ କାଁ ବୋଇଲେ ମୋବାଇଲ୍ ମାନେ ଦେଖୁଛନ୍, ଖାଇବାର୍ ଜିନିଷ୍ ମାନେ, ବନାବାର୍ ଜିନିଷ୍ ମାନେ ସବୁବେଳେ ଦେଖୁଥିସନ୍ କିନି। ଆମର୍ ବାବୁ ଦେଖ୍ସି, ହେନ୍ତା ଖାଇବାର୍ଟା ଦେଖ୍ବା, ବନାବାର୍ଟା ଦେଖ୍ବା, ତ ସବୁ ଶିଖି ଯାଏସି ଆଉ ତାର୍ ଦ୍ୱାରା ଟିକେ ଆଏସି ବି ସବୁ। ଦେଖୁନ୍, ତାର୍ ଲଛା ପରଠା ଏନ୍ତି କାଟି କାଟି ଦେଇଛେ ଚାର୍ ପାଞ୍ଚ ପିସ୍, ଆଉ ହେତି ହେଟା ଫିର୍ ଲଟ୍କେଇ କରି କେନ୍ତି ଯେ ଗୋଲ୍ କରୁଛେ। ବଢ଼ିଆ ଲଛା ଆସିଥିଲା ଏଥିରେ। ସାଧା ପୁରା ବନଉଛେ, ମସଲା ନାଇଁ ଦେଇ। ମୁଇଁ ମସଲା ଦିଆଟା ବନେଇଥିନି ବି ଆର୍ ସାଧାଟା ବି ବନେଇଥିନି। ତ ତାର୍ ଗୋଲ୍ କରବାର୍ଟା ସରି ଯାଇଛେ। ଆଉ ହେତାକେ ଫେର୍ ରୁଟି ବେଲ୍ଲା ଲେଖେନ୍ ବେଲି ଦେବା। ହେଟା ପାଖେ ମସଲା ଅଛି, ମୁଇଁ ମସଲା ଦିଆଟା ଯେନ୍ ବନେଇଥିନି, ମସଲା ଅଛି, ତ ସେ ମସଲା ନାଇଁ ଦିଆ ବୋଇଲା। କେନ୍ତା ବେଲି ଦଉଛେ ଧୀରେ ଧୀରେ ସେଟାକେ। ଲଛା ପରଠା ତ ଧୀରେ ଧୀରେ ବେଲବାକେ ନ ପଡ଼୍ସି, ନାହେଲେ ଲଛା ମେଟି ଯାଏସି। ତ ବାବୁ ବି ହେନ୍ତା ଧୀରେ ଧୀରେ ବେଲି ଦଉଛେ। ତାର୍ ଲଛା ପୁରା ବେଶୀ ଉଠିଥିଲା, ଗୁଟା ଗୁଟା ହେଇଯାଇଥିଲା ଲଛାଟା, ପୁର୍ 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 ପୁରା ହେଇଯାଇଥିଲା। ମୁଇଁ ହେଟା କହୁଛେଁ କି ଟିକେ ସାଇଡ଼୍ରେ ଛାଡ଼ି ଯାଇଥିଲା, ତ ବେଣ୍ଡ କରବାକେ ପଡ଼୍ସି ତଲେ କରି ଟିକେ, ଛାଡ଼ି ଯାଇଥିଲା। ମୁଇଁ କହୁଥିନି, ଫିର୍ ଲଟ୍କେଇ ଦେଲା ଆଉ ତାର୍ ପରଠାକେ ଧୀରେ ଧୀରେ ବେଲି ଦଉଛେ। ପାଖେ ମୁଇଁ ବଇଛେଁ, ମୋର୍ ପରଠା ଯେତେ ସବ୍ ମୁଇଁ ସାଇଲିନ, ଆର୍ ବାକି ଥିଲା ଅଧା, ଅଧା ବନାମି, ଅଧା ସାଇଲିନ, ବାବୁ ମୁଇଁ ଗୁଟେ କର୍ମି ବୋଲା ବୋଲେ ତାହାକେ ଏଟା ଟିକେ ଛାଡ଼ି ଦେଇଛେଁ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ସାଙ୍ଗମାନେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍ ମାନେ ବି ନୂଆ ଅଛନ୍, ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟିକେ କରିଦଉନ୍। ବହୁତ ଖୁସି ଲାଗ୍ସି ନ୍ୟୁ ସବସ୍କ୍ରାଇବର୍ଟେ ବାହାରଲେ। ତ ରେଡ଼ି ହେଇଗଲା ଦେଖୁନ୍ ତାର୍ ପରଠା। ତାପରେ ଇଟାକେ ମୁଇଁ ଦେଖୁନ୍ ସେକି ଦେଇଛେ, ତାର୍ ଲଛା ପୁରା। ସେକି ସାରିଲା ପରେ ଏଥିରେ କେନ୍ତା ଲଛା ବାହାରିଛେ ଦେଖୁନ୍, ମଝିରେ ଜହ ବାହାରିଛେ। ଚୋଟ୍ ପଡୁଥିଲା, ଏଟା ବାବୁ ଖାଇମି ବୋଲି ନେଇଥିଲା ଆଉ କିନି। ଧୀରେ ଧୀରେ ମୁଇଁ ଦେଖେଇ ଦଉଛେ, ସାଇଡ଼୍ରୁ ବି ବାହାରିଛେ, ମଝିରେ ବି ବଢ଼ିଆ ଲଛା ବାହାରିଛେ। ହାଇ ଫ୍ରେଣ୍ଡସ୍ ମାନେ, ଇହାଦେ ହଉଛେ 4, 4:30 ବଜେର ଭିଡ଼ିଓ ଇଟା। ଆର୍ ବର୍ଷା ତ ପୁରା 7 ଦିନ ହେଲାନ ଲାଗି ରହିଛେ, ବିଲକୁଲ ବି ଘରୁ ବାହାରି ନାଇଁ ହେବାର୍କେ। ଆପଣମାନଙ୍କର ଆଡ଼େ କେନ୍ତା ଅଛି ଯେ ତ ବତାବେ। ତ ଇହାଦେ ଟିକେ ଯେନ୍ତା ବର୍ଷା ଛାଡ଼ଲା କିନି ଆମେ ଦେଖିଯିମୁ ବଢ଼ି ପାଏନ୍। ଆମର୍ ଇନ ଟିକେ ବର୍ଷା ହେଲେ କିନି ବଢ଼ି ପାଏନ୍ ପୁରା ପଲେଇ ଆଏସି କେତେଟେ। ଇଆଡ଼େ ନଦୀ ଅଛେ, ଇ ସାଇଡ଼୍ରେ ଜୁର୍ ଅଛେ, ତ ପୁରା ବର୍ଷା କେତେନିଟେ ଟିକେ ପାଏନ୍ ବର୍ଷା ଥରେ ଥରେ ତ ଏନ୍ତା ହେସି, ଗାଁରୁ ପଲାବାକେ ହିଁ ପଡ଼୍ସି। ପୁରା ଘର୍ ଚାରିତରା ପାନି ଭରି ଦେସି। ସିଆଡ଼େ ଯଦି ନଦୀ ଡ୍ୟାମ୍ର ପାଏନ୍ ଢିଲବେ କିନି ମହାନଦୀ, ତ ଇଆଡ଼େ ଜୁର୍ଟା ପୁରା ଟୁଡ଼ି ଯିବା, ତ ଘର୍ ତରାକେ ତରାକେ ନ ପଲେଇ ଆଏସି। ତ ଆମେ ପଲେଇ ଆଇଲୁ ଟିକେ ରାସ୍ତା ଆଡ଼େ, ନଦୀ ତି ପାଏନ୍ ନାଇଁ ବଢ଼ବାର୍ ତାଲି ଟିକେ ଦେଖି ଚାଲୁନ୍ ଦେଖମା। ଇଟା ସବୁ କିନି ଖେତ୍ ମାନକର୍ ପାଏନ୍ ଆଏ, ପୁରା ଏନ୍ତା ହେଇଯାଇଛେ। ନାଇଁ? ଜୁର୍ ଦିଶୁଛେ ଆର୍ ଇଟା ଖେତ୍ ଦିଶୁଛେ। ପୁରା ରୋଡ଼। ପଡ଼ିଗଲା। ପଡ଼ିଗଲେ ବି ହେବା ଯେ। ଇ ମୁଇଁ ନିଜେ ପଡ଼ିଗଲେ ବି ବାହାରି ହେବା। ଇଟା ପାଏନ୍ ସବୁଆଡ଼େ ଜମା ନାଇଁ ହେବାର୍ ତାଲେ କମ୍ ବଢ଼ି ହେଇଛେ। ଇଟା ଖେତ୍ ମାନେ ଖାଲି ପୁରା ଜଳ ବନ୍ୟା ବାଗିର୍ ଦିଶି ଯାଉଛେ। ବେଶୀ ବଢ଼ି ଯଦି ହେବା, ମୁଇଁ ଭିଡିଓ ଆନମି ଆପଣମାନକର୍ ପାଖକେ। ଏଇ, କେନ୍ତା କରି ଆଇବେ? କେନ୍ତା କରି ଆଇବେ ରେ ହେଟା? ହେ ଝୁରି କେନ୍ତା କରି ଆଇବେ? ଓ ପାଏନ୍ ଯେନ୍ ଘପ୍ କରୁଛେ, ହେଥିରେ ପଡୁଛନ୍ ଭୁଗାରେ। ପ୍ଲାନିଂ ରେ, ନୂଆ ପ୍ଲାନିଂ। ଏ ସଡିବା ରେ। ଗୋଡ଼ ସଡିଲେ କେନ୍ତା କରବ? କାଇଁ ଯେ ସେ ଝୁରି? ହଁ, ଦିଶୁଛେ, ଦିଶୁଛେ। ଆର୍ ଇଟା କେ ରଖିଛ, ହେନ ଲାଗିଥିଲି। ହେଟା ଆନବ, ଘିଚି ଆନବ। ପ୍ଲାନ୍ଟା କାହାର? ପ୍ଲାନ୍ଟା କାହାର ଇଟା? ଇଟା ହଉଛେ ଜୁର୍ ଭିତର୍, ଆମେ ଯେନ୍ ଜୁର୍ରେ ଗାଧସୁଁ। ଦେଖୁନ୍ କେତେ ପାନି ଯେ ସବୁଆଡ଼େ ରାସ୍ତା ଆଉ ଜୁର୍ ପୁରା ମିଶି ଯାଇଛେ। ଜୁର୍ ତ ଜୁର୍ ହେଇକି ନାଇଁ କି, ସିଆଡ଼ର ରାସ୍ତା ଇଆଡ଼ର ରାସ୍ତା ସବୁ ମିକ୍ସ ହେଇଯାଇଛେ। ରାସ୍ତା ଆଉ ଜୁର୍ କେନ୍ଟା ବାରି ବିଲକୁଲ ବି ନାଇଁ ହେବାର୍। ଖେତ୍ ମାନେ, ରାସ୍ତା, ଜୁର୍ ପୁରା ମିକ୍ସ ହେଇଯାଇଛେ। ସେ ଖେତ୍ ମାନେ ବି ସବୁ ପାଏନ୍, ଖେତ୍ର ପାଏନ୍ ବି ଜୁରେ ପୁରା ସବୁ ପଡ଼ି ଯାଉଛେ। ତ ଦେଖଲେ ତ ସାଙ୍ଗମାନେ, ଆମର୍ ଗାଁର୍ ବଢ଼ି ପାଏନ୍ କେନ୍ତା ହେଇଛେ ଯେ, ହେଟା ଯେନ୍ ଗଛ୍ ମାନେ ଦିଶୁଛେ ହେନ ଚାଲସୁଁ, ହେତ୍କି ନ ମୁଇଁ ଭିଡିଓକେ ଏଣ୍ଡ କରିଦଉଛେଁ।